ମୁଇଁ ମୋର୍ ଜୀବନରେ କେବେ ଭାବି ନି ଥାଇ କି ୟୁଟ୍ୟୁବରୁ ଗୁଗଲ ଏଡସେନ୍ସ ପିନ୍ ପୋଷ୍ଟ ଅଫିସକେ ଆଇବା ଆଉ ପୋଷ୍ଟମ୍ୟାନ ଦାଦା ଆମର୍ ଘରକେ ଆନିଦେବେ ବୋଲି। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ଇଣ୍ଟରେଷ୍ଟିଂ ମିନି ବ୍ଲଗ୍‌କେ। ମୁଇଁ ମୋର୍ ଜୀବନରେ କେବେ ଭାବି ନି ଥାଇ କି ୟୁଟ୍ୟୁବରୁ ଗୁଗଲ ଏଡସେନ୍ସ ପିନ୍ ପୋଷ୍ଟ ଅଫିସକେ ଆଇବା ଆଉ ପୋଷ୍ଟମ୍ୟାନ ଦାଦା ଆମର୍ ଘରକେ ଆନିଦେବେ ବୋଲି। ଇ ଗୁଗଲ ଏଡସେନ୍ସ ଆଇବାର ପଛେ ଆପଣମାନଙ୍କର ହିଁ ହାତ୍ ଅଛେ। କାଁ କରି ବେଲେ ଆପଣମାନଙ୍କର ସପୋର୍ଟ ଆଉ ଭଲ୍ ପାଇବାର ଲାଗି ବୋଲିକରି ସମ୍ଭବ ହେଇପାରିଛେ। ଇ ଗୁଗଲ ଏଡସେନ୍ସକେ ମୁଇଁ ଅଗଷ୍ଟ 8 ତାରିଖ ମଗେଇଥିନି ଆଉ ଆଇଲା 30 ସେପ୍ଟେମ୍ବରକେ। ଏନ୍ତା କରି ପୁରା 52 ଦିନ ଲାଗିଗଲା। ମୁଇଁ ପୁରା ଅଧୈର୍ଯ୍ୟ ହେଇଯାଇଥିନି ଯେ ଆଏବା କି ନି ଆସେ ବୋଲିକରି। ଆଉ ଫାଇନାଲି ଦଶହରାରେ ମା ଦୁର୍ଗାଙ୍କର ପୂଜା ଚାଲୁଥିଲାରୁ ଆସିଗଲା। ମୁଇଁ ତ କହେମି ଇନ ମା ଦୁର୍ଗାଙ୍କର ବି ଆଶୀର୍ବାଦ ଅଛେ। ଆଉ ଦେଖୁନ୍, ଇ ଗୁଗଲ ଏଡସେନ୍ସରେ ଛଅଟା ପିନ୍ ରହେସି, ଆଉ ଇ ଛଅଟା ପିନ୍‌କେ ଦେଇକରି ସବମିଟ୍ କଲା ପରେ ଏଡ୍ରେସ୍ ଭେରିଫିକେସନ୍ କମ୍ପ୍ଲିଟ୍ ହେସି। ଆଉ ଫାଇନାଲି ଦେଖ, ଛଅଟା ପିନ୍‌କେ ଦେଇକରି ସବମିଟ୍ କଲା ପରେ ଏଡ୍ରେସ୍ ଭେରିଫିକେସନ୍ କମ୍ପ୍ଲିଟ୍ ଦେଖଉଛେ। ଆପଣମାନେ ଏତେ ପ୍ୟାର ଆଉ ସପୋର୍ଟ କରିଥିବାରୁ ଆପଣମାନଙ୍କୁ ଦିଲ୍ ସେ ଧନ୍ୟବାଦ। ଆଉ ମା ସମଲେଇଙ୍କ ଠାନେ ଦୁଆ ମାଗୁଛେଁ, ଆପଣମାନେ ସମସ୍ତେ ସବୁବେଲେ ଖୁସିରେ ରହୁନ୍।